ଜୟ ଜୟ ମା ସମଲେଇ। ଆଜିର ମିନି ବ୍ଲଗ୍। ଆଉ ଆମର୍ ବାରିଆଡ଼େ ଏବେ ଛୁଆ ବିଲେଇ କେତେଟା ଦୁଇ ତିନିଟା ଅଛନ୍, ଆଉ କେନ୍ତି ମଜାରେ ଖେଲୁଛନ୍, ଭଲ୍ ଦିଶୁଛନ୍। ଏବେକା ସକାଳ ଟାଇମ୍ରେ ମୁଇଁ ବାରିଆଡ଼କୁ ଆସିଛେ, ଆଉ ଏବେକା ଛୁଆ ବିଲେଇ ଅଛନ୍, ଚାଲ ଦେଖବା। ପୁରା ଖୁସିରେ ଖେଲୁଛନ୍, ମାଡ଼ ହଉଛନ୍। ଏ ଦେଖୁଥିବ, ଏଟା ଗୁଟେ ବିଲେଇ, ଆଉ ଇନେ ଅଛନ୍ ଦୁଇ ତିନି ପଟ, ପାଖକେ ଯିବେ ପଲାଇବେ। ଦେଖୁଥିବ, ମାଡ଼ ତାଙ୍କର ଖେଲ ହଉଛନ୍। ପୁରା ଛୁଆ ବିଲେଇ ଭଲ୍ ଦିଶୁଛନ୍। ବାରିଆଡ଼େ ଦେଖୁଥିବ। ଚଢ଼ୁଛନ୍ କେନ୍ତି ଦେଖ। ଉପରେ ଚଢ଼ୁଛନ୍, ବାରିଆଡ଼େ ମଜା କରୁଛନ୍ ବିଲେଇ ଯାକ। ପଟେ ଇନେ ଆଉ ପଟେ ଭିତରେ ଅଛନ୍। ଆଉ ଇଆଡ଼େ ଗୁଟେ ଅଛେ। ସବୁ ଆମର୍ ଗଛ ଯାକ ବରବାଦ କରିଦଉଛେ। ସବୁ ବିଲେଇ ଯାକ ଇନେ ଆମର୍ ଗଛ ବରବାଦ କରିଦଉଛେ। ପାଖକେ ଗଲେ ନା ଦେଖ କେନ୍ତି ଡରୁଛେ ଦେଖ। ଆମର୍ ଗଛ ତକ ବରବାଦ କରିଦିଏ ସବୁ। ଏଇଟା ବିଲେଇ ଇନେ ବସିବେ ଆଉ ଏଇଟା ଗଛ ଯାକ ସବୁ ଗଛ ବରବାଦ କରିଦେଇଛେ। ଆଉ ଗଛ ଉପଡ଼େ ଉପଡ଼େକି ସବୁ ଛିଡ଼େଇ ଛୁଡ଼େଇ ଦେଇଛେ। ଆଉ ଇଆଡ଼େ ସବୁ ତିନିଟା ଯାକ ବିଲେଇ ଅଛନ୍। ଭଲ୍ ଦିଶୁଛନ୍ ବାରିଆଡ଼େ ରହେବା ଯେ, ବିଲେଇ ମାନେ ମାଡ଼ ହଉଛନ୍। ଇନେ ଦେଖ, ସବୁ ଘାସ ବି ଖାଇଲେନ ବିଲେଇ ଯାକ ସବୁ। ଏଇଟା ଗୁଟେ, ଇନେ ଗୁଟେ ଅଛେ, ଇନେ ଗୁଟେ ଦେଖ। ଇନେନୁ ତିନି ପଟ ଯାକ ଅଛନ୍, ଇନେନୁ। ତିନି ଜଣ ବିଲେଇ ଯାକ ଅଛନ୍, ଦେଖୁଥିବ କେନ୍ତି ହଉଛନ୍ ଯେ। ସୁପର। ଚାଲ, ପାଖକେ ଯିବା, ପଲାଇଲେ ପଲାଇବେ। ଆଉ ପଟେ ଭିତରେ ଅଛେ ଦେଖ। କେନ୍ତି ଆଇବା ଦେଖ, ପଳାଇବା ଦେଖ। ଏବେ ବାହାର କଲା, ଚାଲଲା। ଫେର୍ ସେ ଜାଗାନୁ ଚାଲଲା, ସେ ଗୁଟେ ଜାଗାରେ ନୁ। ଘାସ ଖାଉଛେ ଦେଖ, ଆମର ସେ ଯାଇକି ଗଛ ହେଇଛେ। ଆଉ ସବୁ ପଲେଇ ଯାଉଛନ୍। ଆଉ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ଆଉ ଦେଖୁଥିବ, ଏମିତି ସବୁ ବିଲେଇ ରହିଛନ୍। ଭଲ୍ ଦିଶୁଛେ ନା ବିଲେଇ ପାଖରେ ରହିଲେ? ପଲାଲା ଦେଖ।